Hi guys, welcome back to ମୋର ୟୁଟ୍ୟୁବ୍ ଭିଡ଼ିଓ। ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ। ଆଉ ମୁଇଁ ଇଟା ସକାଲ ଟାଇମ୍ରେ ଭିଡ଼ିଓ ଷ୍ଟାର୍ଟ କରୁଛେଁ। ଆଉ ଇହାଦେ ଯେନ୍ତାକି ଦେଖିପାରୁଛ, ମୁଇଁ ପେପର୍ ପଢୁଛେଁ, ଆଉ ମୋର୍ ବାପା ବି ପଛଆଡ଼େ ପେପର୍ ପଢୁଛନ୍। ଆଉ ଆଜି ମୁଇଁ ଫେର୍ ଥରେ ଯିମି ଟାଉନ୍ ହଲ୍କେ। ତ ଚାଲ, ମୁଇଁ ପେପର୍ ଟିକେ ପଢ଼୍ସି, ଫେର୍ ଭେଟ୍ ପାଇମି। ଇ ମହାରାନୀ ମତେ ନେଇଯିବାର୍ ଲାଗି ଆଇଛେ। ଆଉ ମୁଇଁ ଜିନ୍ସ ପିନ୍ଧିଛେଁ, ମୁଇଁ ଜିନ୍ସ ପିନ୍ଧିଛେଁ, ଆଉ ତୁଇ କାଁ କରି ଏନ୍ତା ଗୁଟେ ପିନ୍ଧିକିରି ପଲେଇ ଆଇଛୁ? ଆଜ୍ ଏଙ୍କରିଂ ଅଛେ ବୋଧେ, ଏଙ୍କରିଂ ଜିନ୍ସ ନାଇଁ ପିନ୍ଧ, ଏଙ୍କରିଂ ସାଲୱାର ସୁଟ୍ ପିନ୍ଧ। ଯେ ତୋତେ କିଏ ଏଙ୍କରିଂ କରିଦେବା ଯେ? କରିଦିଅନ୍ ଯେ, ମୁଇଁ ଚଲ୍ ଟିକେ, କେତେ ଜିନ୍ସ ପିନ୍ଧିବି, ସବୁ ଜିନ୍ସ ମଇଲା ହେଇଛି ୟାର। ଆଉ କେ ୟାର? ପଛାଡୁ ପଛେ ବ୍ଲଗ୍ ବନାବୁ। ଜାଣିଛୁ ତ। ହଉ ଚାଲ। ଆଉ କିଛି କାମ କରି। ଜଣେ ଦୁଇ ଜଣ ଆସିଛନ୍, ବେଶୀ ଲୋକ୍ ନି ହେବାର୍ ତେ। ଏବେ ଆମେ ହେଇଥିଲୁ ଟାଉନ୍ ହଲ୍କେ, ଯେନ୍ଟାକି କେହି ବି ନି ହେବାର୍ ତେ, ଆମେ ହିଁ ଖାଲି ଅଛୁ। ବେଲେ ବହୁତ ଭିଡ଼। ଏବେ ଆମେ ଯିମୁ କେନ୍ ଯିମୁ? ଗାର୍ଲସ ହାଇସ୍କୁଲ, ଯେନୁ କି ଆମର ଏ ମହୋତ୍ସବ ଲାଗି ହିଁ ଝୁଟି ଆଉ ରଙ୍ଗୋଲି। ଝୁଟି ଆଉ ରଙ୍ଗୋଲି କମ୍ପିଟିସନ୍ ହଉଛେ। ତ କିଏ କିଏ ହେନକେ ବି ଏଲେନ, ମୁଇଁ ଦେଖାବାର୍ ଲାଗି ଚାହେଁବି। ତ ଏବେ ଯାଉଛୁ। ଦେଖୁ, ଆମେ ଗଲତ ରୁଟ୍ରେ ଖାଲି ଏବେ ବ୍ଲଗ୍ ବନଉଛେ। ନି ଘୋଡ଼ା ଦୁଅଛନ୍, ଏଟା କି କି କରୁଛନ୍, କମ୍ପିଟିସନ୍ ଷ୍ଟାର୍ଟ କଲେନ, I think. ଆମେ ଲେଟ୍ ହେଇଯାଇଛୁ। ଏଟା ହଉଛେ ଗାର୍ଲସ ହାଇସ୍କୁଲ ଆମର ପଦମପୁରର। ଝୁଟି ଓ ରଙ୍ଗୋଲି କମ୍ପିଟିସନ୍ ହେବା। ତ କେତେ ଜଣ ପାର୍ଟିସିପେଣ୍ଟ ହେଇଛନ୍ କାଣା, ଆମେ ବତଉଛେ, ଯାଇକିରି ଦେଖଉଛେ। ଷ୍ଟାର୍ଟ ହେଇଗଲେ ନ କେ? ଷ୍ଟାର୍ଟ କରିଦେଲେ ନା? ନାଇଁ ଷ୍ଟାର୍ଟ କରବା, ଇହାଦେ ଜଷ୍ଟ ଷ୍ଟାର୍ଟ। ବସୁଛନ୍ କେ? 10:30, ଟିକେ କମ୍। କେତେ ବେଲେ ଷ୍ଟାର୍ଟ ହେଇଗଲାନ? ଇହାଦେ 10:30 ବଜେ ଟାଇମ୍ ଦେଇଛୁଁ ଷ୍ଟାର୍ଟ କରବାର୍ ଲାଗି। ଘଣ୍ଟେ ଇଟା କାଟବାର୍ ଥିସି। 1 ଘଣ୍ଟା ଟାଇମ୍ ଦିଆହେଇଛି ସବୁ। ଏ ବୁଆ, ତୁମେ ବି ମିଶୁଛ? ଆଚ୍ଛା। ଏଟା ଜୁନିୟର ମାନଙ୍କର ଗ୍ରୁପ୍ କରାହଉଛି। ମୁଇଁ ତ ମିଶବାର କଥା। ନାଇଁ ୟାର, ସବୁ ଟ୍ୟାଲେଣ୍ଟ ଥୋଡ଼ି ଗ୍ରାବ୍ କରି ପାରମି ମୁଇଁ। ଡ୍ୟାନ୍ସ ଜାନସି, ଚାଲ ଓକେ, ଏଙ୍କରିଂ ଟିକେ ଟିକେ ଶିଖୁଛେଁ, ଗାନା ବି ଶିଖବାର୍ ମନ୍ ଅଛେ, ବାକି ଇଏ ନି ଶିଖି ପାରବା। ଫେର୍ ଝୁଣ୍ଟି କାଟି ବସମି, ଲୋକ୍ ମତେ ଅଲରାଉଣ୍ଡର ବୋଲବେ ଆଉ ଫେକତେ ବୋଲବେ। ଗୁରୁଶ୍ରୀ କେଶରଞ୍ଜନ ପ୍ରଧାନ ସାର୍ଙ୍କୁ, ତାର ସାଙ୍ଗେ ସାଙ୍ଗେ ଆଜିର ବିଚାରକ ମଣ୍ଡଳୀ ଗୁରୁଶ୍ରୀ ଅଶୋକ କୁମାର ବହିଦାର, ଗୁରୁଶ୍ରୀ ସନ୍ତୋଷ ମହାନ୍ତି ଏବଂ ଗୁରୁଶ୍ରୀ ଜୟକେତନ ତ୍ରିପାଠୀ ମହୋଦୟଙ୍କୁ ମଞ୍ଚକେ ଆସବେ, ଆଜିର ପୂଜାର୍ଚ୍ଚନା କରି କାର୍ଯ୍ୟକ୍ରମକେ ଆନୁଷ୍ଠାନିକ ଭାବେ ଆରମ୍ଭ କରବେ। ଯାହାର ପାଖେ ଥିସି, ତାହାକେ ସରଗର ସୁଖ ବି ତୁଚ୍ଛ ଲାଗ୍ସି। ତ ଯୋଉ ଆଜି ହଉଛେ ପଦମପୁର ପୁସ୍ତକ ମେଲାର ଆଖରି ଦିନ। ଆର୍ ଇ ଆଖରି ଦିନରେ ଦେବାଶିଷ ଆପଣ ଆମର୍ କୋଶଲି ଭାଷାର ମିଠା, ଆମର୍ କୋଶଲିର ଗୀତ୍ ଆଉ ତାର୍ ସମ୍ବଲପୁରୀ ବଜା, ଡାଲଖାଇ ରସ। ଆସୁନ୍ ସଭେ ହଜିଯିମା ସେ ଡାଲଖାଇ ରସାରକେଲି, ମାଇଲାଜଡ଼ ଆର୍ ଚୁଟକୁ ଚୁଟାର ତାଲେ ତାଲେ। ତ ଯେନ୍ତା କି ଦେଖଲ, ଗୁଟେ ଜାଗାରେ ରଙ୍ଗୋଲି ଝୁଟି କମ୍ପିଟିସନ୍ ହଉଥିଲା, ଗୁଟେ ଜାଗାରେ ଏଙ୍କରିଂ ୱାଲକର ଅଡିସନ୍ ଚାଲୁଥିଲା। ତ ସେଟା ଚାଲୁଛେ ତାଲି ଅଧା ତିରା। ମୁଇଁ ଇହାଦେ ଘରକେ ପଲେଇଛେଁ। ହେଲେ ଭୋକ୍ କଲାନ, ଖାଇକରି ଫେର୍ ଯିମି। ଖାଇବାର୍ ଲାଗି ବସି ପଡ଼ିଛେଁ। ମୋର୍ ବାପା ବି ଖାଉଛନ୍ ଆଉ ମୁଇଁ ବି ଖାଉଛେଁ। ଖାଇକରି ଟାଉନ୍ ହଲ୍ ମୁଇଁ ଯାଉଛେଁ, ଫେର୍ ଭେଟ୍ ପାଇମା। ମୁଇଁ ଲାଷ୍ଟ ଘରେ ଖାଉଥିଲି, ଖାଇସାରଲି ଆଉ ଇହାଦେ ଆସିଛୁ ଆମେ ରେଡ଼ି ହେଇକରି ଗୋଟେ ସୁଟ୍ କରବାର୍ ଲାଗି ପଦମପୁର ମହୋତ୍ସବ ଲାଗି। ତ ଆମେ ଦୁଇ ଜଣଙ୍କର ଟିକେ ଟିକେ ସଟ୍ ନିଆ ହେଇଛେ। ଏଇଟା ଆମର ପଦମପୁରର ବଡ଼ବନ୍ଧ ଜାଗାରେ ଅଛେ। ଏଇଟା ମନୀଷ ଦା ତାକର ସଟ୍ ନଉଛନ୍। ଆଉ ଗୋଟେ ଦୁଇଟା ଜାଗାରେ ଆମେ ସଟ୍ ନେମୁ ବୋଲି ଭାବିଛୁ। କେତେ ଟାଇମ୍ ତ ହଉଛେ ଆମେ ଦେଖଉଛେ। ଚାଲ। ବାଲ୍ ସେଟିଂ ଆରେ ଇତର କେତେବେଲେ ନି ବାଲ୍ ସେଟିଂ କରିକିରି କରମୁ ବୋଲଛନ୍। ଆମେ ମାନେ ୱେଟ୍ କରିଛୁ। ଆଉ ଗୋଟେ ଯେନ୍ତା ଥିଲେ ବି ଆମେ ଚଲେଇ ଦେସୁଁ ବୋ। ଇଟା ପଲେଇଛୁଁ ଆମର୍ ପଦମପୁରର ଷ୍ଟାର୍ଟିଂ ପଏଣ୍ଟ। ଆଉ ଇନୁ ବି ସୁଟ୍ କରୁଛୁଁ। ଇଟା ନିତୁ ନାନୀ ଲାଇଟ୍ ନି ହେବାର୍ ବେଲେ ଲାଇଟ୍ ଦେଖଉଛେ ବୁକରି। ଅନ୍ଧାର ହେଇଗଲା। ମନୁ ଅଛେ, ଲାଇଟ୍ ମାରୁଛେ, କେଁ ହେଲା ବେଲେ ଇନୁ ଲାଇଟ୍ ନି ହେବାର୍, ସେଥିର ଲାଗି। ୱାଓ। କେତେ ପରିଶ୍ରମ। ବହୁତ ପରିଶ୍ରମ, ବହୁତ ପରିଶ୍ରମ। ଆଉ ଚାଲ କଣ୍ଟିନ୍ୟୁ କରୁ ଆମେ। ତ ଫେର୍ ବି ଆମେ ଆଡ଼ଜଷ୍ଟ କରିକରି ଭିଡ଼ିଓ ବନଉଛୁଁ, କେନ୍ତା ହଉଛେ ଦେଖୁ। ମାନେ ବି ଭିଡ଼ିଓ ବନଉଛନ୍ ବୁପରେ। ସେ ତ ଲାଇଟ୍ ଧରିକରି ଭିଡ଼ିଓ ବନେଇ ଦଉଛେ ତାର୍। ତ ଆଗକେ ଦେଖୁ କେନ୍ କେନ୍ ଜାଗାକେ ଯାଉଛୁ। ଯଦି ଯାଉଛୁ ତ ଭଲ୍, ଯଦି ନେଇ ଗଲୁ ତ ଆଜିର ଲାଗି ଏତ୍କି। ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରି ପକା।